ଆରେ ପକେଟରେ ପାର୍ସଲ ଲାଗିଲା ଯେ ମୁଁ ରଖିଦେଇଥିଲି ଆଉ। ସ୍କିମ୍‌ରେ ଗୋଟେ ହେଇଥିଲା ଆପଣ ତ ଆଉ ଗଲେ ବୋଲେ କାଣା ନେଇ ପେନସିଲ୍ ନେଇ ମିଶବା। ଅଲଗା ଅଲଗା କମ୍ପାନୀ ମାଲିକ ଏଇ ରକମ କରୁଛନ୍। ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଏଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆସିଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ଅନେକ ଗୁଡ଼ିଏ ଖବର ଆପଣଙ୍କରନୁ ଲୁକିକିରି ରହିଯାଇସି। ହୁଏତ ସେଟା ଆପଣଙ୍କର ଆଖେ ପାଖେ ଘଟଣା ଘଟୁଛେ, ହେଲେ ବି ଆପଣ ଜାନି ନି ପାରନ୍। ଆପଣଙ୍କର ଉପରେ ସେଟା ପ୍ରଭାବ ପଡୁଛେ, ଫିର୍ ଭି ଆପଣ ସେଟା ଜାନି ନି ପାରନ୍। ଗତକାଲିର ଭିଡିଓରେ ଆମେ ଦେଖିଥିଲା ଦର୍ଶକ ବନ୍ଧୁ ଯେ କେନ୍ତା କୃତ୍ରିମ ବନ୍ୟା ସୃଷ୍ଟି ହଉଛେ ଆମର୍ ସହରାଞ୍ଚଳରେ, ଆଉ ସେଥିର୍ଲାଗି କିଏ ଦାୟୀ ଏ, ସେତାର୍ ଉପରେ ବି ଆମେ ଜାନବାର୍ ଲାଗି ଚେଷ୍ଟା କରିଥିଲା, ମୁଇଁ ଆପଣକେ ବତେଇଥିଲି। ଆଉ ଆଜ୍ ଭି ହେନ୍ତା ଆମେ ସେଇ ବନ୍ୟା ଉପରେ କଥା ହେମା ଯେ କେନ୍ତା ଇ ଯେନ୍ ବର୍ଷା ଜଳ ପରିଚାଳନାରେ ଆମର୍ ଜିଲ୍ଲା ପ୍ରଶାସନ, ଆମର୍ ପୌରପାଳିକା ବିଫଳ ହେଇଛନ୍। ହୁଏତ କେତେ ଲୋକକେ ଭିଡିଓ ଭଲ୍ ନାଇଁ ଲାଗିପାରେ, ହୁଏତ କେତେ ଲୋକକେ ଭଲ୍ ଲାଗ୍ବା, କିନ୍ତୁ ସତ୍ କଥା ଜନସ୍ୱାର୍ଥରେ, ସୁନ୍ଦରଗଡ଼ର ସ୍ୱାର୍ଥରେ ତ କହି ପଡ଼ବା ନା। ଭିଡିଓ ପ୍ରାରମ୍ଭରେ ଯେନ୍ ଆପଣମାନେ ଦେଖଲେ ଭିଜୁଆଲଟା, ସେ ଭିଜୁଆଲଟା ହଉଛେ ଆମର୍ ସୁନ୍ଦରଗଡ଼ର, ମାନେ ସହରର ମୁଖ୍ୟ ଭାଗରେ ଥିବା ବିଏସ୍ଏନ୍ଏଲ୍ ଅଫିସର। ଆଉ ଗତ ବର୍ଷ ବି ମୁଇଁ ଗୁଟେ ଭିଡିଓଟେ ତାର ଉପରେ ବନେଇଥିଲି ଯେ କେନ୍ତା ସୁନ୍ଦରଗଡ଼େ ପ୍ଲାନିଂ କେନ୍ତା କରୁଛନ୍ ବିଭିନ୍ନ ଡିପାର୍ଟମେଣ୍ଟ, ଯେନ୍ ମାନେ କଂକ୍ରିଟ ଡ୍ରେନ୍ ନିର୍ମାଣ କରୁଛନ୍ ଆଉ ନିଜର ମନିଚ୍ଛା କାମ କରୁଛନ୍। ଗତ ଭିଡିଓରେ ବି ମୁଇଁ କହିଥିଲି ଯେ କେନ୍ତା ଇଞ୍ଜିନିୟର ମାନେ ଅଛନ୍ ଆମ ସୁନ୍ଦରଗଡ଼େ ବିଭିନ୍ନ ଡିପାର୍ଟମେଣ୍ଟ, ଲାଇନ୍ ଡିପାର୍ଟମେଣ୍ଟ କେନ୍ତା କାମ କରୁଛନ୍ ଦେଖୁନ୍। ମାନେ ଭିଜୁଆଲରେ ଦେଖିଥିବେ ଯେ କେନ୍ତା ପାଏନ୍ ଡାଇରେକ୍ଟ ବିଏସ୍ଏନ୍ଏଲ୍ ଅଫିସ ଭିତରେ ଛାଡ଼ି ଦଉଛନ୍ ସେ ଡ୍ରେନ୍‌ର ପାଏନ୍। କାଲି ତ ଆପଣକେ ମୁଇଁ ଦେଖେଇଥିଲି ଯେ ସେ ଡ୍ରେନ୍‌ର ଆଉଟଲେଟ୍ ହିଁ ନିନ। ବେଲେ ଇଟା ଗୁଟେ ଡ୍ରେନ୍‌ର ପାଏନ୍ ଟୋଟାଲ ମାନେ ସେ ବିଏସ୍ଏନ୍ଏଲ୍ ଅଫିସ ଥି ଛାଡ଼ି ଦେଇଛନ୍, ଯେନେ କି ସେ କୃତ୍ରିମ ବନ୍ୟା ବରାବର ହଉଛେ। ଭାବୁନ୍, ଆମର୍ ଇଞ୍ଜିନିୟର ମାନେ, ଆମର୍ ଯେନ୍ ଯନ୍ତ୍ରୀ ମାନେ ଅଛନ୍, କେତେ ପାରଙ୍ଗମ। ମ୍ୟୁନିସିପାଲିଟିକେ ଯଦି ତାର୍ ଦୋଷ ଦିଆଯାଏ, କେତେ ଲୋକକେ ସେଟା ବି ଖରାପ ଲାଗ୍ବା। ପ୍ରଶାସନକେ ବି ଯଦି ଦୋଷ ଦିଆଯାଏ, କେତେ ଲୋକକେ ସେଟା ବି ଖରାପ ଲାଗ୍ବା। ବେଲେ ଦାୟୀ କିଏ? ଯାହାର ଅଫିସ ଥି ପାଏନ୍ ଢୁକୁଛେ, ସେମାନେ ଲୋକମାନେ ଦାୟୀ ଆନ୍ତ କେଁ? ବିଏସ୍ଏନ୍ଏଲ୍‌ର ଅବସ୍ଥା ତ ଆପଣମାନେ ଜାନୁଛନ୍, କେନ୍ତା ପ୍ରାଇଭେଟାଇଜେସନ ପରେ ବିଏସ୍ଏନ୍ଏଲ୍‌ର ଅବସ୍ଥା କେନ୍ତା ହେଇଛେ, ଆପଣମାନେ ନିଶ୍ଚିତ ଭାବରେ ଜାନୁଥିବେ। ସେ କମ୍ପାନୀ ତ ଡୁବୁ ଡୁବୁ ରହିଛେ, କିନ୍ତୁ ଏଖେନ୍ ସମୟ ଏନ୍ତା ଆଇଯାଇଛେ ଯେ କୃତ୍ରିମ ବନ୍ୟା କରାଯାଇକିରି ବି ସେ ତାର କାର୍ଯ୍ୟାଳୟକେ ବି ଡୁବାବାର ଲାଗି ଚେଷ୍ଟା କରାଯାଉଛେ। ଗତ ବର୍ଷ ତାର ଉପରେ ମୁଇଁ ଭିଡିଓ ବନେଇଥିଲି ଦର୍ଶକ ବନ୍ଧୁ, ଆପଣମାନେ ଆର୍କାଇଭ୍ ଥି ଯାଇକିରି ମୋର ୟୁଟ୍ୟୁବ୍ ଚ୍ୟାନେଲରେ ଭିଡିଓ ଦେଖିପାରବେ। ବିଏସ୍ଏନ୍ଏଲ୍ ଅଫିସର ଭିଡିଓ ଆଏ ସେଟା, କେନ୍ତା ପାଏନ୍ ଢୁକୁଛେ, ଆଉ କାହାର ଭୁଲ ଲାଗି ଢୁକୁଛେ, କେନ୍ତା ନାଲି ବନା ହେଇଛେ, କଂକ୍ରିଟ ନାଲି, ପାହାଡ଼ ତଲେ ଯେନ୍ ପେଟ୍ରୋଲ ଟାଙ୍କି ଅଛେ, ସେ ଆଖେ ପାଖେ ପଞ୍ଚମୁଖୀ ହନୁମାନ ଯେନ୍ ଅଛନ୍, ସେ ଆଖେ ପାଖର ଅଞ୍ଚଳର ଲାଗି ଯେନ୍ ନାଲି ତିଆରି ହେଇଛେ, ସେ ନାଲି କେନ୍ତା ଗୁଟେ ନାଲିକେ ଆଉ ଗୁଟେ ନାଲି ଥି ମିଶାବାର ଚକ୍କର ଥି ସେଟା ବିଏସ୍ଏନ୍ଏଲ୍ ଅଫିସକେ ଭିତରକେ ସେ ପାଏନ୍‌କେ ଛାଡ଼ି ଦିଆଯାଇଛେ, ସେଟା ମୁଇଁ ପୁରା ବର୍ଣ୍ଣନା କରିକିରି ଆପଣକେ ସେତେବେଲେ ୱିଥ୍ ଭିଜୁଆଲ ଦେଖେଇଥିଲି। କିନ୍ତୁ ଲାଭ କାଣା ହେଲା? ସେ ଭିଡିଓ ସମସ୍ତେ ଦେଖିଛନ୍ ବି, ଆପଣଙ୍କର ନେତା ମନ୍ତ୍ରୀ ବି ଦେଖିଛନ୍, ଜିଲ୍ଲା ପ୍ରଶାସନ ବି ଦେଖିଛେ, ଯନ୍ତ୍ରୀମାନେ ବି ଦେଖିଛନ୍। ସେଟା ପୌରପାଳିକାର ହଉ କି PWDର ହଉ କି ଅନ୍ୟାନ୍ୟ ଡିପାର୍ଟମେଣ୍ଟର ହଉ। କିନ୍ତୁ ହେଲେ ବି ବର୍ଷେଟେ ବିତିଗଲା, କାଣା ହେଲା? ମାନେ ଆମର୍ ସୁନ୍ଦରଗଡ଼ଟା ଦୁର୍ନୀତିର ଗନ୍ତାଘର ହେଇଯାଇଛେ। ଭାବୁନ୍, ଆମର୍ ଇନର୍ ଇଞ୍ଜିନିୟର ମାନେ କେନ୍ତା ଖାମଖିଆଲି ହିସାବରେ କାମ କରସନ୍, ଆପଣ ଚିନ୍ତା କରୁନ୍। ମାନେ କେନ୍ ଇଞ୍ଜିନିୟରିଂ କଲେଜନୁ ସେମାନେ ପାଠ ପଢ଼ିକରି ଆଇଛନ୍, ସେଟା ଭଗବାନ ଜାନେ। ଆଉ ସିଭିଲ ଇଞ୍ଜିନିୟରିଂ ପଢ଼ିକରି ଚାକିରି କରୁଛନ୍ ନା ଆଉ କାଣା ପଢ଼ିକରି ସେମାନେ ଚାକିରି ପାଇଛନ୍, ଭଗବାନ ଜାନେ। କାଏଁଯେ କି ସାମାନ୍ୟ ଡ୍ରେନ୍ ଗୁଟେ ଇଞ୍ଜିନିୟର ମାନେ ବନେଇ ନି ପାରବେ, ଇଟା ବିଶ୍ୱାସ ନି ହେବାର୍। ମାନେ ଦୁର୍ନୀତିର ଚରମ ସୀମା ଟପି ଯାଇଛେ କେଁ ଆମର୍ ସୁନ୍ଦରଗଡ଼େ? ସମସ୍ତେ ଜାନିଛନ୍ ଯେ ଇଟା ସରକାରୀ ଅଧିକାରୀ ମାନକର୍ ଭୂସ୍ୱର୍ଗ ଆଏ ସୁନ୍ଦରଗଡ଼ଟା। ସେଟା ଇଞ୍ଜିନିୟର ହଉନ୍ କି ଅନ୍ୟାନ୍ୟ ଅଧିକାରୀ ହଉନ୍, ଇନର୍ ନେତାମାନେ ବି ସେ ତାଙ୍କର୍ ସାଙ୍ଗେ ହାତ୍ ମିଲେଇକିରି ଅଛନ୍, ପ୍ରଶାସନ ବି ହାତ୍ ମିଲେଇକିରି ଅଛନ୍, ସମସ୍ତେ ତାଙ୍କର୍ ଉପରେ ଆଶୀର୍ବାଦ ଦଉଛନ୍। ହେଥିର୍ଲାଗି ସେମାନେ ଜାନୁଛନ୍ ଯେ ସେମାନେ ଯେନ୍ତା କାମ୍ କଲେ ବି, କାମ୍ ନି ହେଲେ ବି କାହାର୍ କିଛି ନି ହୁଏ। ହେଥିର୍ଲାଗି ତ ସେମାନେ BSNL office ଭିତରକେ ପାଏନ୍ ଛାଡୁଛନ୍, ସାମାନ୍ୟ ନାଲି ଗୁଟେ ପ୍ଲାନିଂ ହିସାବରେ ତିଆରି କରି ନି ପାରବାର୍। କାଏଁଯେ ବି ସେମାନେ ନି ଚିନ୍ତା କରବେ ଦର୍ଶକ ବନ୍ଧୁ, ଇ ପ୍ରକାର କଥା? କାଏଁଯେ କି ଆଏଖ୍ ସାମ୍ନାଥି ଦେଖୁଛନ୍, ବରଷ ବାଦ ବରଷ ବିତି ଗଲେ ବି, ସେହି ଅଞ୍ଚଳର କଥା କହୁଛେ, BSNL office area, Panchamukhi ଛକ୍ ଏରିଆର କଥା କହୁଛେ, ବିଜଲି ବନ୍ଦ ଯେନ୍ ଅଛେ, ଜିଲ୍ଲାପାଳ ପରେ ଜିଲ୍ଲାପାଳ ବଦଲି ଯାଉଛନ୍, କେତେଟା ଠିକ୍ ଠିକନା ନାଇନ। ଶାସନ ପ୍ରଶାସନ ବଦଲିଗଲା, ସରକାର ବଦଲିଗଲା, ବିଜଲି ବନ୍ଦ ତ ଏଖେନ୍ ଯାଏ ତିଆରି ହେଇ ନିହା ସାରେ, ତାର ରିନୋଭେସନ ନିହା ସରେ। କେହି କିଛି ନି କହବାର୍। ମିଡିଆ ବାଲେ ହୋ ହଲ୍ଲା କଲେ ବି କାହାରି କାନେ କିଛି ନି ଢୁକବାର୍। ସମସ୍ତେ ତ ମିଶିକିରି ଅଛନ୍, ନା କିଏ ବିଧାନସଭା ଥିଥିଲାଗି ପ୍ରଶ୍ନ କରବା, ନା ଆପଣଙ୍କର ପାର୍ଲାମେଣ୍ଟ ତ ବହୁତ ଦୂରର କଥା, ସେନେ କିଏ ପ୍ରଶ୍ନ ଉଠାବା ଯେ ଭାରତବର୍ଷର ଓଡ଼ିଶା ରାଜ୍ୟରେ ସୁନ୍ଦରଗଡ଼ ଗୁଟେ ଜିଲ୍ଲା ଏ, ସେନର୍ ସଦର ମହକୁମାରେ ଗୁଟେ ପଣ୍ଡ ରିନୋଭେସନ ଲାଗି 40-50 କୋଟି ଟଙ୍କା ଖର୍ଚ୍ଚା ହେଇଯାଇଛେ, ବରଷ ବାଦ ବରଷ ବିତି ଯାଉଛେ, ସେନର୍ କାମ ନି ସରବା। ଇ ପ୍ରକାର ଦୁର୍ନୀତି ମେ ବି ମାନେ ଆମର୍ ଭାରତବର୍ଷରେ ଆଉ ଏନ୍ତା ହେଇଥିବା କି ନି କିଏ ଜାନେ। ବୋଲେ ସେଇ ସାମ୍ନାଥି ଇ BSNL office ଥି ପାଏନ୍ ଢୁକାବାରଟା ତ ବହୁତ ଛୋଟ ଘଟଣା ଏ। ସୁନ୍ଦରଗଡ଼ କେନ୍ତା ତୁହାକେ ତୁହା ବର୍ଷା ହଉଛେ, ଆପଣମାନେ ଦେଖୁଥିବେ। ଯେନ୍ ମାନେ ଡ୍ରେନ୍ ନିର୍ମାଣ କରବାର କଥା, ସେଟା PWD ହଉ କି ପୌରପାଳିକା ହଉ, ସେମାନେ ଫେଲ୍ ମାରିଛନ୍। ହୁଏତ ଆପଣ ଦେଖୁଥିବେ ଚାରିଆଡ଼େ ଯେ ବିକାଶ ନାଁରେ, ଡେଭଲପମେଣ୍ଟ ନାଁରେ ଚାରିଆଡ଼େ ଖାଲି ଡ୍ରେନ୍ ନିର୍ମାଣ ହଉଛି। ମୋର ଗତ ଭିଡିଓରେ ବି କହିଥିଲି ଆପଣମାନଙ୍କୁ, କଂକ୍ରିଟ ଡ୍ରେନ୍, କଂକ୍ରିଟରେ ବହୁତ ପଇସା ଅଛି। ଠିକାଦାର ମାନେ ବିନା କାଗଜ ପତ୍ରରେ ବି କରୁଥିବେ ସେ ଡ୍ରେନ୍ ନିର୍ମାଣ, କିନ୍ତୁ ଲାଭ କାହାକେ ହଉଛେ? BSNL office ତ ପାଏନ୍ ଢୁକୁଛେ, ଶଙ୍କରାନେ ତ ପାଏନ୍ ଜମୁଛେ, ନାଲିଥି ତ ପାଏନ୍ ନି ଯିବାର, କିନ୍ତୁ କୋଟି କୋଟି ଟଙ୍କାର ତୁମେ ଡ୍ରେନ୍ ନିର୍ମାଣ କରୁଛ, କାଏଁଥିର୍ ଲାଗି? ଭାବୁନ୍, ତାର ଜବାବ କେନ୍ସି ନେତା ଦେଇପାରବା? ଆପଣଙ୍କର MLA ଦେଇପାରବେ, ଆପଣଙ୍କର MP ଦେଇପାରବେ ଯେ କାଏଁଯେ BSNL office ଥି ଇ ପ୍ରକାର ପାଏନ୍କେ ଛଡ଼ା ଯାଇଛେ, ଆଉ ବରଷ ବାଦ ବରଷ ବିତିଗଲେ ବି ସେ ତାର ଉପାୟ କାଏଁଯେ ନି କରାଯିବାର? BSNL officer କର୍ମଚାରୀ ମାନେ ଯାଇକିରି PWD ଥି ବି କହିଛନ୍, ଲେଖିକିରି ବି ଦେଇଛନ୍, ଜିଲ୍ଲା ପ୍ରଶାସନକେ ବି ଜନେଇଛନ୍, ହେଲେ ବି କେହି ନି ଶୁନବାର୍। ତାଙ୍କର ଅଫିସ ଥି ଅନବରତ ସେ ନାଲିର ପାଏନ୍ ଢୁକୁଛେ ବରଷ ସାରା, କିନ୍ତୁ ଏଖେନ୍ ବର୍ଷାରେ ତ ପୁରା ବନ୍ୟା ପରିସ୍ଥିତି ବାଗିର୍ ସୃଷ୍ଟି ହେଇଯାଇଛେ, ହେଲେ ବି କାହାକେ କିଛି ଫରକ ନି ପଡ଼ବାର୍। କାଏଁଯେ ଆପଣଙ୍କର ଯଦି BSNL sim ଅଛେ, ନେଟୱାର୍କ ୟୁଜ୍ କରୁଛନ୍, ନେଟ୍ ୟୁଜ୍ କରୁଛନ୍, ହେଲେ ଏୟାର ଫାଇବର ଥି ଆଉଛେ ୟା ଡାଇରେକ୍ଟ ୱେୟାର ଫାଇବର ଥି ଆସୁଛେ, ଆପଣକେ ତ କିଛି ଫରକ ନି ପଡ଼ବାର୍, ଜନା ନି ପଡ଼ବାର୍, ଥୋଡ଼ି ନ ଭିଜି ଭିଜି ଆସବା କାଁ ନେଟ୍ଟା। କିନ୍ତୁ ସେନେ ଯେନ୍ କର୍ମଚାରୀ ମାନେ ଚେଷ୍ଟା କରିକିରି ବିଏସ୍ଏନ୍ଏଲ୍ କେ ଏଖେନ୍ ଯାଏ ବି ଜୀବିତ ରଖିଛନ୍, ସେମାନଙ୍କର କାର୍ଯ୍ୟାଳୟ ଯେନେ ଅଛେ, ସେ ତାର ଅବସ୍ଥା ଆପଣମାନେ ଦେଖୁନ୍। ଧନ୍ୟ ଆମର୍ ଜିଲ୍ଲାର ଜିଲ୍ଲାପାଳ, ତାଙ୍କେ ତ ପୁରସ୍କୃତ କରାଯିବାର କଥା, ଇ ପ୍ରକାର ଡେଭଲପମେଣ୍ଟ ହଉଛେ। ଆମର୍ ଏମଏଲଏ, ଏମପି ମାନକେ ପାର୍ଲାମେଣ୍ଟ ଆଉ ବିଧାନସଭା ଥି ବେଷ୍ଟ ଏମପି ଆଉ ବେଷ୍ଟ ବିଧାୟକ ରୂପେ ମାନେ ପୁରସ୍କୃତ କରାଯିବାର କଥା, ଯେମାନେ ସୁନ୍ଦରଗଡ଼ର ଇ ପ୍ରକାର ବିକାଶ କରୁଛନ୍। ଆଉ ସୁନ୍ଦରଗଡ଼ର ସବୁ ସିଟିଜେନ ମାନକେ ବି, ସବୁ ନାଗରିକ ମାନକେ ବି ନାଗରିକ ଆୱାର୍ଡ ଦେବାର କଥା, ଯେ ଇନର୍ ଏତ୍କି ବଢ଼ିଆ ନାଗରିକ ଅଛନ୍ ଯେ ସବୁଥିରେ ଆଁଖ୍ ବନ୍ଦ କରିକିରି ରହିଛନ୍। ଦର୍ଶକ ବନ୍ଧୁ, ଅନେକ କମିଟି ବନୁଛେ ସୁନ୍ଦରଗଡ଼ରେ, ସୁନ୍ଦରଗଡ଼ର ଡେଭଲପମେଣ୍ଟ ନାଁରେ। ସଚେତନ ନାଗରିକ କମିଟି ହେଇଯାଉଛନ୍, କେତେବେଲେ ଆଉ କିଏ କାଏଁ କମିଟି ବନଉଛନ୍, ସିଟିଜେନ ଫୋରମ ବନୁଛେ, କେତେ ବୁଦ୍ଧିଜୀବୀ ଅଛନ୍, କିନ୍ତୁ କେହି କେଭେ ମୁହୁଁ ଖୁଲୁଛନ୍? ତାଙ୍କର କାଏଁ ଯାଉଛେ? ସେମାନେ ବି ତ ସୁନ୍ଦରଗଡ଼ର ନାଗରିକ ଆନ୍ ନା। ସୁନ୍ଦରଗଡ଼ର ନାଗରିକ ମାନକେ କୌଣସି ଫରକ ନି ପଡ଼େ, ଜବ ତକ୍ ତାଙ୍କର ଘରେ ପାଏନ୍ ନି ଢୁକବା। କାଏଁ କି ବିଏସ୍ଏନ୍ଏଲ୍ ଅଫିସ ତ ତାଙ୍କର ଘର ନୁହେଁ, କି ଶଙ୍କରା ଥି ଯେନ୍ ନାଲି ଥି ପାଏନ୍ ଢୁକୁଛେ ନି ଯିବାର, ସେନେ ପାଖେ ତାଙ୍କର ଘର ନି ନ କାହାରି। ତାଙ୍କେ କାଏଁ ଫରକ ପଡ଼ିଯିବା? ଦର୍ଶକ ବନ୍ଧୁ, ଇଟା ଏ ସୁନ୍ଦରଗଡ଼ର ଭାଗ୍ୟ। ଭାବୁନ୍, ପୁରୁଣା ମୋର୍ ଭିଡିଓ ଯାଇକରି ଦେଖୁନ୍, ବରଷ ବାଦ ବରଷ ବିତି ଗଲେ ବି ସାମାନ୍ୟ ଡ୍ରେନ୍ ଗୁଟେ ସୁଧରା ଯାଇ ନି ପାରବାର୍, ବିଏସ୍ଏନ୍ଏଲ୍ ଅଫିସ ଥି ପାଏନ୍ ଢୁକୁଛେ। ମୁଇଁ ବତେଇଦେଲି, ମୋର୍ ଆଶା ବି ନି ନ ସେଟା ସୁଧରବା କହିକିରି। କାଏଁ ଯେ ଯେନେ ଅକର୍ମଣ୍ୟ ନେତା, ଅକର୍ମଣ୍ୟ ଆପଣଙ୍କର ଯନ୍ତ୍ରୀ, ଅକର୍ମଣ୍ୟ ପ୍ରଶାସନ ଆଉ ମୁର୍ଦାର ନାଗରିକ ଥିବେ, ସେନେ କୃତ୍ରିମ ବନ୍ୟା ସୃଷ୍ଟି ନି ହେବା ତ କେନେ ହେବା? ସେନେ ସରକାରୀ କାର୍ଯ୍ୟାଳୟ ଗୁରା ଥି ପାଏନ୍ ନି ଢୁକବା ହେଲେ ଆଉ କେନେ ଢୁକବା? ଭାବୁନ୍, ସାମାନ୍ୟ ନାଲି ଗୁଟେ ସୁନ୍ଦରଗଡ଼େ ଠିକ୍ ଭାବରେ ନିର୍ମାଣ ହେଇ ନି ପାରବା। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, କେନ୍ଦି ସୁନ୍ଦରଗଡ଼ର ବିକାଶ ଯାଉଛେ। ଆଉ ଲମ୍ବା ନି କରେଁ ଭିଡିଓକେ, ଲମ୍ବା କଲେ ଆପଣ କହେସନ୍ ଯେ ଭିଡିଓ ଲମ୍ବା କରୁଛେ। କଥା ଇଟା ଏ ଯେ ଡ୍ରେନ୍ ନିର୍ମାଣ ହେଇଛେ ସରକାରୀ ପଇସାରେ, ବିଏସ୍ଏନ୍ଏଲ୍ ଅଫିସ ତରାରେ କେତେ କେତେ ଡ୍ରେନ୍ ନିର୍ମାଣ ହଉଛେ, କୋଟି କୋଟି ଟଙ୍କା ବ୍ୟୟ ହେଇଛେ, କିନ୍ତୁ ପାଏନ୍ ଯିବାର ରାସ୍ତା ନିନ, ବିଏସ୍ଏନ୍ଏଲ୍ ଅଫିସ ଭିତରେ ପାଏନ୍କେ ଛାଡ଼ି ଦେଇଛେ। ଦର୍ଶକ ବନ୍ଧୁ, ଭିଡିଓ ଯଦି ଭଲ୍ ଲାଗୁଛେ, ଇ ଭିଡିଓର ଫେସବୁକ୍ ଭିଡିଓକେ ସବସ୍କ୍ରାଇବ୍ କରୁନ୍, ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ଆଉ ଆପଣ ଭାବୁଛନ୍ ଯଦି ଇଟା ସମସ୍ତଙ୍କର ନେ ପହୁଞ୍ଚବା ଦରକାର ଇ ଭିଡିଓ, ହେଲେ ଭିଡିଓକେ ବହୁତ ମାତ୍ରାରେ ସେୟାର କରୁନ୍। ଆଉ ଇ ଚ୍ୟାନେଲ୍ ଯଦି ଆପଣକେ ଭଲ୍ ଲାଗୁଛେ, ପ୍ରକୃତରେ ତାକେ ସବସ୍କ୍ରାଇବ୍ କରବାର କଥା, ହେଲେ ଆପଣ ଯେନ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରି କାଜେ ରେକମେଣ୍ଡ କରୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।